ଏଡ଼କି ତ ଅଛ, ଏଡ଼କି ବେଲୁ କାଁ କଥା କହି ଜାନୁଛ? ଏଁ? କଥା ଗୁଟେ କହଲେ ଯେ ବି ଟର୍ର କରୁଛି। ଆର୍ କଥା କହି ନାଇଁ ଜାନ, ହେ ନନ୍ଦର ପିଲା ଗୋ, ନନ୍ଦର ପିଲା। ଆଗୋ ପିଲା, ଆର୍ ଯା ବସିଥିବୁ କଦମ ତଲେ ତୁଇ ଏକେଲା। ଆର୍ କଥା କହି ନାଇଁ ଜାନ ନନ୍ଦର ବଲା ଗୋ ପିଲା, ନନ୍ଦର ଗେହ୍ଲା। ଦେଖ ତ ପିଲା, ମାଇ ରସିଆ, ମାଇ ରସିଆ ହେଇଗଲନ ଯେ। ମୁଆଁ ଗୋ ମୋର୍ ମାଇ ରସିଆ। ହାଲା ସରମ ନାଇନ କାହ୍ନୁ, ପଲା ରେ ପଲା ରେ ପଲା ରେ ପଲା। ଆର୍ କଥା କହି ନାଇଁ ଜାନ ନନ୍ଦର ବଲା ଗୋ, ନନ୍ଦର ବଲା। ହେଲା ସରମ ନାଇନ କାହ୍ନୁ, ପଲା ରେ ପଲା ରେ ପଲା ରେ ପଲା। ଆର୍ କଥା କହି ନାଇଁ ଜାନ ନନ୍ଦର ବଲା। ମାମୁଁ ଗୋ, ଆର୍ ଯା ବସିଥିବୁ, ଆଗୋ ପିଲା, ଆର୍ ଯା ବସିଥିବୁ କଦମ ତଲେ ତୁଇ ଏକେଲା। ଆର୍ କଥା କହି ନାଇଁ ଜାନ ନନ୍ଦର ବଲା, ପିଲା ନନ୍ଦର ବଲା। ଆର୍ ଯା ବସିଥିବୁ, ହଁ, ହଁ, ଯା ବସିଥିବୁ କଦମ ତଲେ ତୁଇ ଏକେଲା। ମାମୁଁ ଗୋ, ହେ ପିଲାକେ ଟିକେ ପଚର ତ, ତାକର ମାଇ କାଁ ମାଇ ବୋଲସନ୍, କାଁ ବୋଲସନ୍, କି ଅନ୍ୟ କିଛି ମାନ୍ୟ କରସନ୍ କି ପଚରି ଦେଖ ଟିକେ। ପିଲାକର ଭାବ, ଆର୍ ମାଇ ମାଇ ବୋଲି କରି ଝୁରି ହଉଛୁ କେତେ, ତୋର ମାଇକେ ଲଭ୍ କରୁଛୁ, ଲାଜ୍ ନାଇଁ ନ ତତେ। ଆର୍ ମାଇ ମାଇ ବୋଲି କରି ଝୁରି ହଉଛୁ କେତେ, ତୋର ମାଇକେ ଲଭ୍ କରୁଛୁ, ଲାଜ୍ ନାଇଁ ନ ତତେ। ଆର୍ କଥା କହି, ହଁ, ହଁ, କଥା କହି, ହଏ ଗୋ, କଥା କହି ନାଇଁ ଜାନ ନନ୍ଦର ବଲା। ଛି, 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 ପିଲାକୁ ଦେଖ ତ, ମା ଗୋ, ଏନ୍ତା ଅସ୍କଟିଆ କଥା କେଭନୁ ଶିଖଲେ ରଜା ଘର ପିଲାକେ ଦେଖ ତ, ଛି ରେ ମା। ହେଁ? ଦେଖ ତ ଯେ, ରଜା ଘର ପିଲା ଏନ୍ତା କଥା କହେବ ଯେ ମତେ ଭଲ୍ ନାଇଁ ଲାଗେ ଗୋ ପିଲା। ଯେ ହୃଦୟ ବୋଲି ହେନ୍ତା କଥା କହେସନ୍ କେଁ? ଆର୍ କଥା କହି ନାଇଁ ଜାନ ନନ୍ଦର ବଲା। ଆର୍ ଯା ବସିଥିବୁ କଦମ ତଲେ ତୁଇ ଏକେଲା ଗୋ ପିଲା, ତୁଇ ଏକେଲା। ଟିକେ ଭଲ୍ କଥା କହୁଛ, ଟିକେ ଭଲ୍ କଥା କହୁଛ, କହ ତ ଟିକେ, ନାଇଁ ହେଲା କଥା କହି ମରୁଛ ଯେ। ଯେ କାଁ କଥା କହେମି ହେଟା? କାଁ କଥା କହୁଛ? ଇ ଗାଁ ଲୋକମାନେ କାଁ ବୋଲବେ କହ ତ, ଏନ୍ତା କଥାରେ କହୁଛ ଯେ? ଦେଖ ତ ରେ, ସେ କୃଷ୍ଣ ଭଗବାନକୁ ନିଜର ମାଇକେ ଯଦି ଭଲ୍ ପାଉଛନ୍ ବୋଲେ, ଇ ଯେତେ ପିଲାମାନେ ଅଛନ୍ ଠେଙ୍ଗୁଆ ମାନେ, ଇନେ ଯେତେ ଅଛନ୍, ଇ କଂସି ବସିଆ ଧଙ୍ଗରା ମାନେ ଯେନ୍ ଅଛନ୍ ଯେ, ନିଜର ମାଇ ମନକୁ ଦିନ ଦିପହରେ ନର୍ଧେ ନର୍ଧେ ଭଲ୍ ପାଇବେ। ଭଲ୍ କଥାରେ ଇ ଗାଁକେ ଶିକ୍ଷା ଦେଇଛନ୍ ନା ଗୋ ପିଲା, ଆଁ? ଏ, ମାଏ ପର କଥା କହୁ। ଗୁଟେ କଥା ଗୋ ପିଲା। ହଁ। ଇ ଯେନ୍ କଥା ଯେନ୍ କହେଲ ତମେ ନାଇଁ କେଁ? ହଇ। ମାଇ ବଂଶର ମାଇ ସାଙ୍ଗେ ଯେନ୍ ପ୍ରୀତି ଭାବ ରଖୁଛ, ହଇ, ହଇ। ଯେନ୍ ଭଲ୍ ପାଉଛ ବୋଲେ କହୁଛ। ହଇ। ଇ କଥାଟା ତମକୁ ପଚରାମି, କହିପାରବ କହ ତ? କାଣା ସେଟା ପଚରାବ ଯେ? ତମେ ତ ସ୍ୱୟଂ ଭଗବାନ। ହଁ। ତମେ ସେ ପୁରୀ ଶ୍ରୀକ୍ଷେତ୍ରର ଜଗନ୍ନାଥ, ସ୍ୱାମୀ ଜଗନ୍ନାଥ। ହଇ, ହଇ। ତମେ ସେ ଗୋଲକ ବିଷ୍ଣୁ। ହଇ, ହଇ। ତମେ ଭଗବାନ କେ ତମର ମାଇକେ କାଁ ହେଲା ଯେ ଭଲ୍ ପାଉଛ? କାଁ ହେଲା ଯେ ପ୍ରୀତି କଲ? ହଁ। ଇ କଥାଟା ଏଇନା ବୁଝେଇ କହିଦେବ ବୋଲେ ତମର ମାଇକେ ଆନି ଦେଇଯିମି। ହେନ୍ତା କାଁ? ହଁ। କାଁ କଥା ସେଟା ପଚରାବ ଗୋ? କାଁ କଥା ପଚରାବ ବୋଲସନ୍? ହଇ। ଦେଖ ତ ଯେ, ମାମୁଁ ଗୋ, ମାଏ ସାଙ୍ଗେ କେବେ ପ୍ରୀତି ହେସି କେଁ ଗୋ ପିଲା? କେବେ ତ ନାଇଁ ମିଲେ ସୁର ପାଇବାର। ଏଁ? ତୋର ସାଙ୍ଗେ ମୋର କି ଆର୍ କାହାର ସାଙ୍ଗରେ ହେବା ସିନେ, ଅଲଗା କାହାର ସାଙ୍ଗରେ ତ ନାଇଁ ହେଇ, ମାଇ ସାଙ୍ଗରେ ନାଇଁ ହୁଏ ବୁଆ। ଦେଖ ତ ଯେ, ନାଇଁ ହେଲା କଥା ମାନେ କହେସନ୍ ବୋଲଛେ। ହଁ। ଆଗୋ ପିଲା, ହଁ, ହଁ। ନନ୍ଦ ସୁତ କଳା କହ୍ନାଇ, ଆଜି କଥାଟେ ପଚାରେ ଦେବ ବୁଝାଇ। ଇ କଥାଟା ମନ ଧ୍ୟାନ ଦେଇକି ଶୁଣୁଥ। ଆର୍ କହେବା ଗୁଟ ଗୁଟ କରି ଗାଁ ଲୋକରେ ଶୁନବେ, ମୁଇଁ ବି ଶୁନବି। ଆର୍ ମନ ମନକେ ପାଇଲା ବେଲେ ଆନି ଦେଇଯିମି ନା ଆଗୋ। ହଁ, ନନ୍ଦ ସୁତ କଳା କହ୍ନାଇ। ହଁ, ଆଜି କଥାଟେ ପଚାରେ, ହଁ, ଦେବ ତ କହିବା। ନନ୍ଦ ସୁତ କଳା କହ୍ନାଇ ଗୋ, ନନ୍ଦ ସୁତ ନୀଳ ମାଧଇ। କାଁ ହେଲା? କାଣା ଗୋ? ଯାହାର ମନ ଯେନେ ରସେ। ହଁ। ଆର୍ ମଲି ଫୁଲ ଫୁଲ ବାସେ। ତତେ ଲାଜ ନାଇଁ ରହି। ମା, ହଁ, ପିଲାର ମନ ପୁରା। ହଁ, ପିଲା ଗୋ, ନନ୍ଦ ସୁତ କଳା କହ୍ନାଇ। ନନ୍ଦ ସୁତ କଳା କହ୍ନାଇ। ଆଜି କଥାଟେ ପଚାରେ ଦେବ ବୁଝାଇ। ଆଜି କଥାଟେ ପଚାରେ ଦେବ ତ କହିବା। ନନ୍ଦ ସୁତ କଳା କହ୍ନାଇ ଗୋ, ନନ୍ଦ ସୁତ ନୀଳ ମାଧଇ। ଆଗୋ ପିଲା। ହଁ, ହଁ। ରାଧା କାଁ ବୋଲছে ଗୋ ପିଲା? ମାଇ ବୋଲସି, ମାଇ ବୋଲସି, ମାଇ ବୋଲସି। ଅର୍ କା ମାହାଜି ବୋଲତ କେ ନାଇଁ କେ? ମାଇ ତ ବୋଲଛ ମାହାଜି ଭଳିଆ। ଦେଖ ତ ନି ହେଲା କଥାରେ କହି ବୋଲେ ନି ମତେ, ହେଁ? ଆର୍ ରାଧାକେ ତ ବୋଲସ ମାଇ। ମାଇ ସାଙ୍ଗେ ପିରତି କାହିଁ ବା, ମାଇ ସାଙ୍ଗେ ପିରତି କାହିଁ? ମାଇ ସାଙ୍ଗେ ପିରତି ଭାବ କାହୁଁ ପାଇଁ ରଖ ମାଧବ ଗୋ, କାହୁଁ ପାଇଁ ରଖ ମାଧବ? ହେ ଆମର ମାନକର ଭଲା ବୁଝି ନାଇଁ ହେଲା ଏ ପିଲା। ହଁ, ହଁ। ଆର୍ ତୁମର କେନ୍ତା ଧରମ କରମ ନାଇଁ ଗୋ, ଆର୍ ତୁମର କେନ୍ତା ଧରମ କରମ ନାଇଁ ବା, ନନ୍ଦ ସୁତ କଳା କହ୍ନାଇ ଗୋ, ନନ୍ଦ ସୁତ ନୀଳ ମାଧଇ। ହେ ଆଜି କଥାଟେ ପଚାରେ ଦେବ ବୁଝାଇ। ଆଜି କଥାଟେ ପଚାରେ ଦେବ ତ କହିବା, ନନ୍ଦ ସୁତ କଳା କହ୍ନାଇ ଗୋ, ନନ୍ଦ ସୁତ ନୀଳ ମାଧଇ। ଆଗୋ ପିଲା, ହଁ, ହଁ। କଥା ଯଦି କହବ ବେଲେ, ତୋର ମାଇକେ ଆନି ଯିମି ଗୋ। ସତେ ଆନିଦେବ ତ? ହଏ। ସତେ ଆନିଦେବ ତ? ହଏ ଗୋ ପିଲା, କହ ତ। ଠିକ୍ ଅଛି, ହେନ୍ତା ହେଲେ ବୁଝେଇ ଦଉଛେ। ବୁଝେଇ କହ ଗୋ ପିଲା। ଦୁତି ଗୋ। ହଏ। ମାଇର୍ ସାଙ୍ଗେ ପିରତି ଭାବ, ହଏ। କାହିଁ ପାଇଁ କଲ ମାଧବ? ହଏ, ହଏ। କଥା କହୁଛ ତ? ହଏ ଗୋ ପିଲା। ତମେ ତ ରାଧାକେ ମାଇ ବୋଲସ। ହଏ। ହେଲେ କେନ୍ତା ହିସାବରେ ତମେ ତାକେ ଫେର୍ ପିରତି କରୁଛ? କେନ୍ତା ହିସାବେ ଭାବ ରଖିଛ, ପ୍ରୀତି ଭାବ ବୋଲୁଛେ ଗୋ ପିଲା। ହେନ୍ତା କେଁ? ହଏ, ହଏ। ଠିକ୍ ଅଛେ, ହେନ୍ତା ହେଲେ କହି ଦଉଛେ, ତମେ ଶୁଣୁଥ। ହଁ, ହଁ। ହେଲେ ମୋର୍ ମାଇକେ ଆନିଦେବ ତ? ପହେଲା କହ ତ ଗୋ ପିଲା। ହଉ, ଠିକ୍ ଅଛେ। ବାବୁରେ, ଦିନ କଥା କାଣା ହେଇ ଜାନିଛୁ? ଆଗୋ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ତତେ ବୁଝେଇ ଦେଉଛି ଗୋ, ଶୁଣ ଦୁତିକା। ହଏ। ଆଗୋ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ହଏ ଗୋ। ଆଜ୍ଞା ବୁଝେଇ ଦେଉଛି ହୋ ଶୁଣ ପଣ୍ଡିତା। ହଁ, ହଁ। ରାଧା ଜନ୍ମିଥିଲେ ରାଇ ନାମରେ। ଆଜ୍ଞା ରାଧା ଜନ୍ମିଥିଲେ ରାଇ ନାମରେ। ହଏ ଗୋ। ମୁହିଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣୁ। ହେ, ହେ। ସେ ଯୁଗର ଶେଷରେ ରାଇ କହୁଛନ୍ତି। ରାଇ କହୁଛନ୍ତି। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲି ଗୋ? କାଁ ବୋଲି କହୁଛନ୍? ହଏ। ବ୍ରହ୍ମ କଳ୍ପ ସତ୍ୟ ଯୁଗ ବୋଲି ଗୋଟେ ଯୁଗ ଥିଲା। ହଏ ଗୋ। ସେତେବେଳେ ରାଧା ଜନ୍ମ ହୋଇଥିଲେ ରାଇ ନାମରେ। ହଁ, ହଁ। ଆର୍ ନିଜେ ଗୋଳକ ବିହାରୀ ବିଷ୍ଣୁ ଭଗବାନ ଜନ୍ମ ହୋଇଥିଲେ ଦାମୋଦର ରୂପରେ। ଦାମୋଦର ରୂପରେ। ବୁଝିପାରିଲ? ହଁ ଗୋ ପିଲା। ଯେତେବେଳେ ବ୍ରହ୍ମ କଳ୍ପ ସତ୍ୟ ଯୁଗ ଶେଷ ହେଇଯାଉଛେ, ଶେଷ ହେଇଯାଉଛେ ଗୋ। ରାଇ ପଚରଉଛନ୍ କାହାକେ? ଦାମୋଦରକୁ ପଚରଉଛନ୍। ଦାମୋଦରକୁ ପଚରଉଛନ୍। ହଁ। କାଁ ବୋଲି ପଚରଉଛନ୍? କାଁ ବୋଲି ଗୋ ପିଲା? ଦାମୋଦର ହୋ, ଚକ୍ରଧର ଦାମୋଦର ପ୍ରଭୁ, ମତେ କିମ୍ପା ଛନ୍ଦ କଲୁ। ଦାମୋଦର ଚକ୍ରଧର ପ୍ରଭୁ, ମତେ କିମ୍ପା ଛନ୍ଦ କଲୁ। ଦୂତୀ ଗୋ। ବାବୁ। ଯେତେବେଳେ ରାଇ ପଚରୁଛନ୍ ଦାମୋଦରକେ, କାଁ ବୋଲି ଗୋ? ହେ ପ୍ରଭୁ ଗୋଳକ ବିହାରୀ ବିଷ୍ଣୁ ଦାମୋଦର, ତୁମେ ମତେ ଗୁଟେ କଥା ଠକି ଦେଲ ବଏଲେ। କାଣା ଛନ୍ଦି ଦେଲ ବଏଲେ? କାଣା ଗୋ ପିଲା? ମତେ ସବୁ କଥା କହିଲ, ହେଲେ ଗୁଟେ କଥା ମତେ ଠକି ଦେଲ ବଏଲେ। କାଣା ଠକି ଦେଲ ବଏଲେ ଗୋ? କେନ୍ଟା କହ ବଏଲେ? ଆଗୋ ରାଇ ବହିଲେ ଗୋ ଚୁରା ପିରତି, କିପରି ତାହା କହ ଝଟତି। ଯେ ମୁଁ କହିଲି ସଖୀ ଶୁଣ। ହଁ ଗୋ। ମୁଇଁ କାଁ ବଏଲି ଜାନିଛ? କାଁ ବଏଲ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୁରା ପ୍ରୀତି ନୁହେଁ। ନାଇଁ ଗୋ ପିଲା। ଦୂତୀ ଗୋ। କେନ୍ ଜାଗାରେ ଚୁରା ପ୍ରୀତି ହେଇପାରସି? ମା, କେନ୍ ଜାଗାରେ ଗୋ? ଆରେ ଅନ୍ୟଠାରେ ଥାଏ ପ୍ରୀତି ଗୋ ସଜନୀ, ଅନ୍ୟ ଜାଗାରେ ଥାଏ ପ୍ରୀତି। ଅନ୍ୟଠାରେ ଥାଏ ପ୍ରୀତି ଗୋ ସଜନୀ, ଅନ୍ୟଠାରେ ଥାଏ ପ୍ରୀତି ଗୋ। ଦୂତୀ ଗୋ। ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ହେଇ ନାଇଁ ପାରେ। ନାଇଁ ହେଇପାରେ ଗୋ ପିଲା। ଲୋକ୍ ଜାନିକିରି, ବାପା ମା ଜାନିକିରି ବିହା ଚୁରା କରିଦେସନ୍। ହଏ, ହଏ। ଗୁଟେ ଝିଅକେ ଗୁଟେ ପୁଅ ବିହା ଚୁରା କରିଦେସନ୍। ହଁ। ସେଟା କହୁଛନ୍ ସ୍ୱାମୀ ସ୍ତ୍ରୀ। ହଏ ଗୋ। ବୁଝିପାରିଲ? ପାରିଲି। ତେଣୁ ତାଙ୍କର ଭିତରେ ଚୁରା ପ୍ରୀତି ହେଇ ନାଇଁ ପାରେ। ନାଇଁ ହେଲେ ହେଇପାରେ। ଚୁରା ପ୍ରୀତି କେନ୍ ଜାଗାରେ ହେଇପାରସି? କେନ୍ ଜାଗାରେ ହେସି ଗୋ? ବାବୁରେ, ଯଦି ଛୁଆ ଯଦି 1ରୁ 10 ପର୍ଯ୍ୟନ୍ତ ଯଦି ପଢ଼ି ପାରିଛେ, ହଏ, ହଏ। କି 1ରୁ 10 ପର୍ଯ୍ୟନ୍ତ ଯଦି ଗନି ପାରିଛେ, ହଁ। ବାପାର ଫୋନ କି ମାର ଫୋନ ଚୁରେଇ ନେଇଯିବା, ବାରି ଏପଟକେ ପଲେଇ ଯିବା। ହ୍ୟାଲୋ, କେନ୍ ଅଛ ଗୋ? ଇନେ ଅଛେଁ। ଇନଷ୍ଟାଗ୍ରାମ ଥି ଚାଟିଂ କରୁଥିବା, ବୁଝିପାରିଲ? ସେଟା ହଉଛେ ଚୁରା ପିରତି। ଲୁକି ଲୁକି ପ୍ୟାର କରୁଥିବା, ସେଟା ହଉଛେ ଚୁରା ପିରତି। ସେ ଚୁରା ପିରତି କଲେ କେନ୍ତା ମିଠା ଇଏ ଜାନିଛ? କେନ୍ତା ମିଠା ଗୋ? ତେଣୁ କରି ସେଥିର୍ ଲାଗି ଗୁଟେ କଥା କାଣା ହେଇ ଜାନିଛ? ଦୂତୀ ଗୋ। ତେଣୁ କରି ସେଥିର୍ ଲାଗି ରାଇ ବଇଲେ, ସେ ଚୁରା ପିରତି କଥା ତ ମୁଇଁ ଜାନି ନାଇଁ ପାରିଲି ପ୍ରଭୁ। ହଁ, ହଁ। ଆର୍ ମୁଇଁ ଟିକେ ଶିଖ୍ମି କେନ୍ତା କରି, ଜାନ୍ମି କେନ୍ତା କରି ଯେତେବେଲେ ବଇଲେ, ହଏ ଗୋ ପିଲା। ଭଗବାନ କାଁ ବଇଲେ ଜାନିଛ? କାଁ ବଇଲେ ଗୋ? ଆଗୋ ସୁବାହୁ ତାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ଗୋ ମାଇ ଭଣଜା। ମାଇ ଭଣଜା। ଖାଲି ଯୁଗ ବଲେ ହେଇ ନାଇଁ ପାରେ। ହଏ। ସୁବାହୁ ଦ୍ୱାପର ଯୁଗ ବୋଲି ଗୁଟେ ଯୁଗ ଥିଲା, ହଁ ଗୋ। ଯେନ୍ଟା କି ରାଧା କୃଷ୍ଣ ନିଜେ ଜନ୍ମ ହେଇଥିଲେ। ସତେ କେ? ସେ ଯୁଗରେ। ତା ପୂର୍ବରୁ ବ୍ରହ୍ମ ସତ୍ୟ କଳ୍ପ ଯୁଗ ଥିଲା ନାଇଁ କେ? ହଏ, ହଏ। ତାପରେ ଏଇଟା। ତାରପରେ ସୁବାହୁ ଦ୍ୱାପର ଯୁଗ ଆସିଗଲା। ହଏ ଗୋ ପିଲା। ତେଣୁ କରି, ହଁ, ସେ ସୁବାହୁ ଦ୍ୱାପରରେ ରାଧା ଜନ୍ମ ହେଲେ, ହଁ, ହଁ, ଏବଂ କୃଷ୍ଣ ଭଗବାନ ବି ନିଜେ ଜନ୍ମ ହେଲେ ବୋଲ। ତେଣୁ କରି ହଏ ଗୋ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ହଁ, ମୁଁ କୃଷ୍ଣ ମାନ୍ୟରେ ଗୋ ମାଇ ଭଣଜା। ଇ ଗୋପେ ସିନା ଜାଣିବେ ମାଇ ଭଣଜା ଯେ ଚୁରା ପ୍ରୀତି ହେବ ବଡ଼ ମଜା। ହଁ ଗୋ। ଇ ଗୋପେ ଖାଲି ଜାନିଥିବେ ଯେ ମାଇ ଭଣଜା ବୋଲି। ହଏ, ହଏ। ହେଲେ ଆମେ ଭିତରିଆ କାରବାର କରୁଥିମା ବୋଇଲେ। ହଁ। ବୁଝିପାରିଲ? ଆଗୋ ଗୋପେ ସିନା ଜାଣିବେ ମାଇ ଭଣଜା ଯେ, ହଁ, ଚୁରା ପ୍ରୀତି ହେବ ବଡ଼ ମଜା। ହଁ। ଆର୍ ତେଣୁ ଆମ୍ଭେ ସେଇ ରାଧା କୃଷ୍ଣ ଗୋ ଦୂତିକା। ଆଗୋ ଆମ୍ଭେ ସେଇ ରାଧା କୃଷ୍ଣ ଗୋ ଦୂତିକା। ହଁ। ଭଗବାନ ରାଧାଙ୍କର ସହିତ କାଁ ଥିଲେ ପ୍ରୀତି ଭାବ ରଖିଥିଲେ ଜାନିଛ? ହଁ। କୃଷ୍ଣଙ୍କର ବିଶିଷ୍ଟ ଭକ୍ତ ହଉଛନ୍ କିଏ? କିଏ ଗୋ? ରାଧା। ସତେ କେ? ତେଣୁ କରି ତାଙ୍କର ସାଙ୍ଗେ ବେଶୀ ଭଳ ଭାବ ରଖିଥିଲେ। ହଁ, ହଁ। ବୁଝିପାରିଲ? ହଏ ଗୋ। ଆଗୋ ତେଣୁ ଆମ୍ଭେ ସେଇ ରାଧା କୃଷ୍ଣ ଗୋ ଦୂତିକା। ହେ ମୋର ମାଇଠାରେ ମୋର ମନ ଗୋ ସଜନୀ, ବଡ଼େ ଅଧମ ବିପିନ। ବଡ଼େ ଅଧମ ବିପିନ ରେ ସଜନୀ, ବଡ଼େ ଅଧମ ବିପିନ ଗୋ। ଦୂତୀ ଗୋ, ତୁମେ ଯେନ୍ଟା ପଚରିଥିଲ ହେଲା? ହେଲା ଗୋ ପିଲା। ହେନ୍ତା ହେଲେ ଯ ସିନେ ମୋର୍ ମାଇକେ ଆନିଦେବ। ଦେଖିଲ? ଯ ସିନେ ମୋର୍ ମାଇକେ ଆନିଦେବ। ହେ, ହେନ୍ତା ଦିମି ଖାଲି ହାତେ। ଯେ ଗୁଟେ କଥା ଗୋ ଦୂତୀ। ହଁ ଗୋ। ତମେ ଆସଲେ, ତମେ ମୋର୍ ମାଇଁ ଘରୁ ଧରିକି ଆସଲେ ମୋର୍ ମାଇଁକେ, ହଁ। ତମେ ଆସଲେ ମୁଇଁ ଜାଣା ବଲବ ତାଣା ଦେମି। ନାଇଁ, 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 ହେ କଥା ନାଇଁ ହେଇପାରେ ବା। ନାଇଁ, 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 ଟଙ୍କା 5000 ଦେବ କେ କହ। 5000? ହଁ। ହଁ, ଦେଇ ଦେମି। ଏ ବାବୁ, ଆଁ? ତୁଇ ଇଠାନେ ଯାହାକେ ଯେନ୍ଟା କହେଲେ କିଏ ମନା କରବା କେଁ? ନାଇଁ ସେ। ଭାଇମାନଙ୍କୁ କହିଲେ ଯେ କେତେ କାଣା ଦେବାର ଅଛେ, ଦେଇଦେବେ ତାକେ। ଦେବେ, ଦେବେ, ମୁଇଁ ଆସଲେ ଯାଇକି ସିନା ରାଧାକେ ଧରିକି ଯିବି, ମୋର୍ ମାଇଁକେ ଯିବି ଆନିଦେବେ। ଏ ଜାଣା ଦୂତୀ ଡିମାଣ୍ଡ କରବେ ତାଣା ଦେମା। ଦେଖୁଛେ ଗୋ ନନା। ହଏ। ନାଇଁ ହେଲା ନାଇଁ ହୋ ମା। ଟଙ୍କା 5000 ଅଧିକା ଟଙ୍କାଟେ ଦେଲେ ବି ନିଆନି କି ଟଙ୍କାଟେ କମ୍ ଦେଲେ ବି ନିଆନି। ଦେବ ତ 5000 ଦେବ, ଯିମି ନାଇଁ ହେଲେ ନାଇଁ ନା। କେତେ ନେବ? 5000। ଏକବାର ଥର ଥର କି ପୁରା ହଜାର ହଜାର ଶେଷ ଶେଷ। ଯା, ମୋର୍ ମାଇଁକେ କହିଦେବ, ଧରିକିରି ଆଇବ। ଆର୍ ବଲବ? 5000 ଦେବ ତ? ହଁ, ଦେମି। ସତେ? ଦେମି ଗୋ। ଏନ୍ତା ପିଲା ମତେ ଭଲ୍ ଲାଗ୍ସି। ହଁ, ଠିକ୍ ଅଛେ। ଆର୍ ଗୁଟେ କଥା। କାଣା କହେମି ଗୋ? ମୋର୍ ମାଇଁକେ କହେବ, ହଏ। ବାବୁ କହିଛନ୍, ଆର୍ ଚାଲ ପରେ ଯିମା, କାଇଁ କଥାଟେ ପରେ କହେବେ, ଆର୍ ତମେ ଚାଲ ପରେ ସେ କଦମ ଗଛ ତଲେ ଜୁଗିକି ଚାଲ ବଲବ। ସତେ କେଁ? ହଏ। କି ଘରକେ ନେମି ଗୋ? ନାଇଁ ସେ, ସେ ଯମୁନା କୂଲେ ସେ କଦମ ଗଛ ନାଇଁ ଅଛି? ହଁ, ହଁ। ହେନକେ ଧରିକି ଯିବ। ସତେ କେଁ? ମୁଇଁ ହେନ ଥିମି। ହଁ ଗୋ ପିଲା। ହେ ଗଛ ତଲେ ଯଦି ନି ଦେଖବ ବେଲେ ଗଛ ଉପରେ ବସିଥିମି। ଏ ବାବୁ। ଆଁ? ଗଛ ଉପରେ ନାଇଁ ଚଢ଼ବ ବା। କାଁ ହେଲା ଯେ ବାବୁ? ଏ ତଲେ ଖୁଟି ମାନେ ଗିଜିରି ଗିଜିରି ରହିଛେ, କେତେଲେ ପଡ଼ି ପୁଡ଼ା ଯିବୁ। ହେନ୍ତା କେଁ? ଏ ତଲେ ବସିଥିବୁ। ହଏ, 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 ଠିକ୍ କହୁଛ। ଯା ଗୋ, ଶୁନ ତ। ହଁ। ତୁଇ ଯା ଗୋ ବା। ହଁ, ଠିକ୍ ଅଛି। ତୁମେ ଦୂତୀ ସାଙ୍ଗେ ଯାଅ। ଦେଖ ପିଲା, ତୁଇ ଗଲେ ଯାଇଥିବୁ। ନାଇଁ, ମୋର୍ ସାଙ୍ଗେ ଗୁଟେ କଥାଟେ ଅଛେ। ତୁଇ ଯାଇଥିବୁ, ତୁଇ ବି ଜାଣା ବଲବୁ ତାଣା ଦେମି। ଠିକ୍ ଅଛେ, ଠିକ୍ ଅଛେ। ହଁ, ଠିକ୍ ଅଛେ। ଯା ଗୋ। କାଁ ହେଲା ଗୋ? ବାବୁର ସଙ୍ଗେ ସଙ୍ଗେ ମୋରଟା ବି ଆନିଦେବ। କାଣା ଆନିଦେବି? ମତେ ସେ ବାଣ୍ଡିକେ ଆନିଦେବୁ। 10,000 ଲାଗ୍ବା। 10,000? ହଏ। ବାଣ୍ଡି ଲାଗି ମତେ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ବାବୁ ତ କହିତା ତାହେ କେନ୍ତା କାଣା ଲାଗୁଥିଲା ଯେ। ବାଣ୍ଡି ଲାଗି ମତେ ଖାଇସାରିକି ଉଠିଲେ ଭୁକ୍ ନାଇଁ ହେବାର୍। ମାମୁଁ ଗୋ। ଖାଇସାରିକି ଉଠିଲେ ଆର୍ ଝୁମରା ବି ନାଇଁ ସତେ କେଁ? ଯିମା ତାହେଲେ ଗୋ ପିଲା। ଯିମା ନାଇଁ କେଁ? ହୋ ଆଖି ନେ ଆଖି ହର ମିଶେଇ କରି।